ଏନ୍ତା ଖରା କରୁଛେ, ଫିର୍ ବି ତମେ କାହିଁ ଯାଉଛ ଏତେ ଖରାରେ? କାଁ କରବ ପରେ, ନି ଗଲେ ଚଲବାର୍ ନି, ନି ଗଲେ ଚଲମା କେଁ? ପେଟର୍ ଲାଗି ନାଟ୍, ପେଟର୍ ଲାଗି ନାଟ୍। ଯେହିଁ ଯିବ ଖରାତି, ଆଏବ ଖରାତି, ଯିବ ଖରାତି। ଦେଖ ତ, ପାଏନ୍ ରଚେ ଯଦି ପିଇଲେ, ଯେନେ ପିଇମୁ ବୋଇଲେ ନାଇଁ, ସେନେ ପାଏନ୍ ଟିକେ ବି ଗରମଟା ହେଉଛେ। ମହା ମୁସ୍କିଲ୍ ହେ ପୁରା, ଦିହି ଗଡ଼ବଡ଼ ହେବାର୍ ସାଙ୍ଗେ ସାଙ୍ଗେ ଆର୍ ବି କାଁ କାଣା ନୁକସାନ୍ ମାନେ ବି ହେଇଛେ। ନୁକସାନ୍ ହେବାର ଆଗରୁ ଯେତେବେଲେ ଖରାକେ ବାହାରୁଛ, କଲା ଚଷମା ଗୁଟେ ପିନ୍ଧ କମ୍ ସେ କମ୍। ଇଥିର୍ଲାଗି ପରେ ଇଟା କହେଲ, ହେଦିନ ବାଟେ ଯାଉଥିଲି ଯେ ହେତେ କହେଲା କି ମୁଇଁ ପରେ କଲା ଚଷମା ଲଗେଇଛେଁ। ଛାଁ ତଲେ ବସିଛେଁ, ଫିର୍ ବି ନିକେ କଲା ଚଷମା ଲଗେଇଛେଁ। ହଁ, କମ୍ ସେ କମ୍ ଧଲା କ୍ୟାପ୍ ଟେ ଲଗ। ଆଚ୍ଛା, ଆଚ୍ଛା, ହଁ, ହଁ, ଧଲା କ୍ୟାପ୍ ଟେ। ତାପରେ ସାଙ୍ଗେ ପାଏନ୍ ବୋତଲ ଗୁଟେ ବି ଧରିକରି ଯ। ଯା, ହଁ, ହଁ, ନାଇଁ, ନାଇଁ, ଇଟା ଆକ୍ଚୁଆଲି ଇଟା ବଢ଼ିଆ କରିଛ ଇଟା। ଇଟା ନିଜେ ଟିପିଛ କି ଘିନି ଆନଲ ଦୁକାନୁ? ଇଟା ନିଜେ ଟିପିଛେଁ ମୁଇଁ। ଓହୋ, ଇଟା ତାମାନେ ବସ୍ତାକେ ଗୁରେଇ ଦେଲ। ହଁ। ଆଚ୍ଛା, ଏଥି ପାଏନ୍ ଟିକେ ଟିକେ ଭିଜଉଥିଲେ ଆର୍ ବେଶୀ ଥଣ୍ଡା। ଆର୍ ବେଶୀ ଥଣ୍ଡା ହଉଥିସି, ନାଇଁ କି? ହଁ, ହଁ, ହଁ। ଏକଦମ୍ ଧରବାର୍ ଲାଗି ବି ଇଟା ଗୁଟେ ସୁବିଧା ହେ। ସୁବିଧା ଅଛି। ଧରଲ ବି, ଆରାମ ସେ ନେଲ, ପାଏନ୍ ଟିକେ ଦେଲ, ପୁରା ଥଣ୍ଡା। ଯେ 2 ଲିଟର ତ ଟିକେ ଛୋଟ ହଉଛେ, ଏଥି ଯଦି ହାରାହାରି 5 ଲିଟର ଗୁଟେ ହେତା ବୋଲେ ଆରାମ ସେ ପଡ଼ା ସାରା ଲୋକ୍ ଅଧା ପିଇ ପାରତେ, ହେଁ? ପଡ଼ା ସାରା ଲୋକ୍ ନି ସେ, ଯେତେବେଲେ ବି ଯାଉଛ, ଇଟା ଧରବାର୍ ଲାଗି ସୁବିଧା ହେସି। ଆଚ୍ଛା, ନେବାର ଆନବାର ଲାଗି ସୁବିଧା ହେସି। 2-2.5 ଲିଟର ଗୁଟେ ଆରାମ ସେ ଡିକିରେ ପକେଇଦେଲ, ଚାଲଲ ବୋଇଲେ ପାଏନ୍ ପୁରା ଥଣ୍ଡା ଥିବା ନ। ଥଣ୍ଡା ଥିବା ନ। ଯେନେ ଅଟକିଲେ ଦୁଇ ଦୁଇ ଢୁକା ମାରିତେଲ୍ ଯିବ। ଆଚ୍ଛା, ଆଚ୍ଛା। ଖରା ଆର୍ ଜଣା ନି ପଡ଼େ ନ। କମ୍ ସେ କମ୍ ବି ଦେହର୍ ଲାଗି ସୁରକ୍ଷିତ ଅଛି। ହେଥିର୍ଲାଗି ଖରାକେ ଯେତେବେଲେ ବି ବାହାରୁଛ। ନାଇଁ, ବଢ଼ିଆ କରିଛ, ଇଟା ମୋର୍ ମନକେ ଗଲା। ଇ ବଢ଼ିଆ କରିଛ, ଇଟା ମୋର୍ ମନକେ ଗଲା। ଆକ୍ଚୁଆଲି ପ୍ରକୃତରେ ଆମକେ କାଁ ଦରକାର, ଫ୍ରିଜର ପାଏନ୍, ହେଁ? ଆରାମ ସେ ବସ୍ତା ଗୁଟେ ଗୁରେଇ ଦେନୁ, ପାଏନ୍ ଟିକେ ଭିଜେଇ ଦେନୁ, ଆରାମ ସେ ଡିକିନେ ଭରିଛୁଁ, ମନ୍ କଲେ ଥଣ୍ଡା ପାଏନ୍, କାଗର ପାଏନ୍ ଟିକେ ଟିକେ ପିଉଛୁ। ଢୁକେ ଢୁକେ ପିଉଛୁ। ଗାଗରକେ ବି ହାଇ ଲାଗ୍ବା, ହେଁ? ଆର୍ ଖରା ବି ଜଣା ନାଇଁ ପଡ଼େ। ଜଣା ନାଇଁ ପଡ଼େ। ବାକି କାଁ କରବ, ପେଟର୍ ଲାଗି ନିହାତି ଖରାତି ଆନା ଜାନା ହେବାକୁ ପଡୁଛେ। ତ ଏଥିର୍ ଉପରେ କିଛି ଅଛେ କେଁ କଥା? ବହୁତ କିଛି ଅଛି। କହ, କହ ଟିକେ, ଯେନ୍ଟା ବି ଆମେ ଯେହେତୁ ଆମେ କାଣା କି ନିଜେ ଜାନବାର୍ ସାଙ୍ଗେ ସାଙ୍ଗେ ଆମର୍ କର୍ତ୍ତବ୍ୟ ହେଲା କି ଅନ୍ୟମାନକେ ବି ଜଣାବାରଟା ଆମର୍ ହଉଛେ କର୍ତ୍ତବ୍ୟ। କର୍ତ୍ତବ୍ୟ। ଆମେ ଏକଲା ଖାଇବାର୍ ଲୋକ୍ ନାଇଁ ସେ। ନାଇଁ ସେ। ଯେନ୍ଟା ହେଲେ ବି ପ୍ରସାଦ ବାଣ୍ଟିଣ ଖାଇବ ଅଳ୍ପ ବହୁତ ନ କହିବ, ସେ ଭଳିଆ ଯେନ୍ କଥାଟେ ଅଛେ, ଠିକ୍ ସେ ଭଳିଆ ଆମେ କାଣା କରସୁଁ କି ଆମେ ଯାହା ଶୁନସୁଁ, ଯାହା ଜାନିଥିସୁଁ, ଅନ୍ୟମାନେକେ କେନ୍ତା କରି ତାଙ୍କର୍ ପାଖେ ପହଞ୍ଚି ପାରବା। ଆଜିର୍ ମାନେ କାଲ୍କେ ନାଇଁ, ବା ସେଥିର୍କେ ଆସ୍ ନାଇଁ। ଯଦି ଆମେ କଥାଟେ ଜାନିଥିମା, ଆର୍ ସେ କଥାକେ ଯଦି ଆମେ ପରିପ୍ରକାଶ ଯଦି ନି କର୍ମା, ଲୋକର୍ କାନ୍ ତକ୍ ଯଦି ନି ପହଞ୍ଚେଇ ପାର୍ମା, ବଏଲେ ଆମେ ହେ କଥାଟେ ଜାନିକରି କିଛି ଲାଭ୍ କିଛି ଲାଭ୍ ନାଇଁ। ହାଁ? ହେନ୍ତା କେଁ? ଠିକ୍ ଅଛେ, ତମେ ଇ ଖରା ଉପରେ ଟିକେ ସଚେତନ ବାର୍ତ୍ତା ଟିକେ ଦିଅ, ଅନ୍ୟମାନେ ବି ଜାନିପାରବେ ଯେ ପ୍ରକୃତରେ ଏନ୍ତା ଏନ୍ତା ନିହାତି ହେବାର କଥା ବୋଲି। ହେଥିର୍ ଲାଗି ସମସ୍ତେ ମୋର୍ ଅନୁରୋଧ ଯେ ଯେତ୍କି ପାରୁଛନ୍, ଯେତ୍କି ଆମେ ତ ପରିବାର ଲାଗି ଆମେ କାମ୍ କର୍ମା, ପରିବାର ଲାଗି କ୍ଷୀର୍ ଢୁକେ ଦରକାର୍ ଏଖା, ଆର୍ ଫେର୍ କ୍ଷୀର୍ ପାଏନ୍ ଢୁକେ ଯୁଗାଡ଼ କରବାର୍ ଲାଗି ହେଲେ ଆମକେ ଦିନ ଭର୍ ବି ଖଟବାକେ ପଡ଼୍ସି। କିନ୍ତୁ କେତେ ଦିନ ଲାଗି ଖରା ହେଇଛେ, ଖରା ପଲେଇ ଯିବା, ଇ ଖରା ଥିବାର୍ ତକ୍ ଟିକେ ଆମେ ଧ୍ୟାନ ଦେବାର୍ ଅଛି ଯେ ସକାଲୁ ଟିକେ ବାହାରି କରି ବଢ଼େପୁର ପହ ପହନୁ ଆମେ 9-10 ବଜେ ତକ୍ ଘରକେ ଫିରବାର୍ ଅଛି। ଆଚ୍ଛା, ଆଚ୍ଛା। ଆର୍ ସେତେ ବେଲ୍ ଭିତରେ କାକର କାକର ଆମେ କାମ କବାର୍ ସାରି କରି ଘରକେ ଢୁକବାର୍ ଅଛି। ହଁ, ହଁ, ହଁ। ଆରୁ ସେତେ ଭିତରେ ଫେର୍ ଆମେ କମ୍ ସେ କମ୍ କଲା ଚଷମାଟେ, ଟୁପିଟେ ନି ପେଲେ ବି ଗାମଛାଟେ ଧରିଥିମା, ଆର୍ ପେନ୍ ବୁତଲେ ଆମର୍ ସାଙ୍ଗେ ରଖିକରି ଯିମା, ଆରୁ କାକର କାକର ଆମକେ କାମ କବାର୍ ସରେଇ କରି ଆମକେ ଘରକେ ଫିରବାର୍ ଅଛି। ଆର୍ ଗୁଡ଼େ ଖାଲି ଗୁଡ଼େ ଗଲେ ବି ଚଲବା। ଖାଲି ଗୁଡ଼େ ହେଟା ସ୍ୱାଭାବିକ ହେଇଗଲାନ। ଆଜକାଲ୍ ଜୁତା ପଣେଇ ସବେ ମାରୁଛନ୍ ଯାହାକେ ଯେତେ। ଏ ମୋଟର ସାଇକେଲ ବାଲେ କେନ୍ତା କରବେ? ହେନ୍ତା ଖୁଲା ଗଲେ ବି ଚଲବା କି କାଣା କି କାଣା? ମୋଟର ସାଇକେଲ ବାଲାକର୍ ଲାଗି ଜୁତା ନିହାତି ଦରକାର ହେ। ହଁ, ହଁ। ଆଉ ହେ ବାକି ହେ ଦିନର ଖରା ଯେନ୍ ଇତେନ୍ ଯେ ପ୍ରକାର ଟାଇଟ୍ ଯେନ୍ 50 ଡିଗ୍ରୀ ଯେନ୍ ଖରା ଚାଲୁଛେ, ନଖ ମୁଡ଼ି ନେ ଯଦି ନିକେ ଖରା ଟିକେ ବାଜିଗଲା ବୋଇଲେ ପୁରା ଜୀବନ ଛାଡ଼ଲା ଭଳିଆ ଲାଗିଯିବା। ନଖ ମୁଡ଼ି କି ହେଟା ନି ବାଜେ, ହେଟା ଦିଲ୍ ଭିତରେ ବାଜି ଯାସି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଥିର୍ ଲାଗି ହେ ଦିଲ୍ କେ ବଞ୍ଚାବାର୍ ଲାଗି ହେଲେ ନଖ ମୁଡ଼ି କେ ଟିକେ ବଞ୍ଚାବାକେ ପଡ଼ବା। ବୋଇଲେ କଭର ଚପଲ ଗୋଟେ ଦରକାର। କଭର ଚପଲ ନିହାତି ଦରକାର। ନାଇଲେ ଟୁଆଲ ଟୁଲି ବି ଘୁରେଇ ଦେବାଟା, ହେଁ? ନା? ଆଜକାଲ ହେତ୍କି ନେଇ ନ ତଲେ ଲୋକ୍। ଲୋକ୍ ଯେହିଁ ଗଲେ ବି ବୁଟ୍ ସୁଟ୍ ଜୁତା କମ୍ପଲସରି ହେ। ନାଇଁ, ନାଇଁ, ଦିନ ଥିଲା ଏନ୍ତା ଯେ ଖରା ଦିନେ ନିକେ, ମାନେ କିଏ ଯଦି ଖାଲି ଗୁଡ଼େ ଚାଲବାର୍ ଲୋକ୍ ମାନେ ବି ଆଘେ ପତର୍ କେ, ଦି ଚାରିଟା ପତର୍ କେ ବି ଟିପି ଦଉଥିଲେ ଉପରେ ତଲେ। ଜମାନା ଥିଲା। ଆରୁ ମାନେ ବାନ୍ଧି ଦଉଥିଲେ, ଆରାମ ସେ ଯାଉଥିଲେ, ଆଉଥିଲେ। ଏଛେନ୍ ତ ଚପଲ ହେଇଗଲା। ହେଇଗଲା। ଖରା ଦିନର୍ ଲାଗି ବୋଇଲେ ଆରାମ ସେ, ଆକ୍ଚୁଆଲି ପ୍ରକୃତରେ ନଖ୍ କେ ଢାବିକିରି ରହେଲା ଚପଲ ନିହାତି ନିହାତି ଦରକାର। ଆରୁ ମୋଟର ସାଇକେଲ ବାଲା ନିହାତି, ମାନେ ପଣେଇ ସାରେ ନିହାତି ଦରକାର। ନିହାତି ପଣେଇ ସାରେ। ଆରୁ ହେଲମେଟ ବାଧ୍ୟତାମୂଳକ। ବାଧ୍ୟତାମୂଳକ। ତ ଯାହା ବି ହେଉ, ତମର ମୁହଁରୁ ଗୁଟେ ଏତେ ସୁନ୍ଦର କଥା, ମାନେ ଲୋକଙ୍କର ସଚେତନ ବାର୍ତ୍ତା ଗୁଟେ ଆଣିକରି ଆଇଲ, ମୁଇଁ ବି ବହୁତ ଖୁସି ହେଲି। ମୁଇଁ ସଦାବେଲେ ଚାହେଁସି କି ତାମାନେ ଇ ଭଲିଆ ସଚେତନ ବାର୍ତ୍ତା ମାନେ ସଦାବେଲେ ଆସୁଥାଉ, ଆରୁ ଅନ୍ୟମାନେ ବି ଜାନୁନ୍ କି ପ୍ରକୃତରେ, ମାନେ ଏନ୍ତା ଲୋକ୍ ଅଛନ୍, କାମ୍ କବାର୍ କରି କରି ଇ କଥା ବି ଦେସନ୍ ପାସନ୍, ଇ ପାଗଡ଼ି। ହେଁ? କିଏ ତ ନି କହେବାର୍। ଯଦି ଆମର୍ କଥା ଯୋଉ ଯୋଉ ତାର୍ କାନେ ଯଦି ପଡ଼ିଗଲା, ନାଇଁ ରେ, ମାନେ ସୁଆଲ୍‌କେ ଗୁଟେ ଆନେ ଗୁରେଇ ଦେଇଥିବ ତ, କାନେ, ନାକେ, ମୁଡ଼େ ବୋଲିକରି ଭାବବେ ବି। ଆମେ ଆଜ୍ ନି ହେଲେ ବି କାଲ୍‌କେ ଆମର୍ କଥା ଟିକେ ସୋର୍ ହେଲେ ଲାଗ୍ବା, କିଛି କଥା ନାଇଁ। ଆମେ କାହାକେ ଆମର୍ କଥା ସୋର୍ କର ବି ନି କହେବାର୍। ଆମର୍ କର୍ତ୍ତବ୍ୟ ହଉଛେ ଆମର୍ ସଚେତନ କରବାର୍। ସମସ୍ତେ ସୁରକ୍ଷିତ ରହୁନ୍। ରହୁନ୍। ଜୁହାର।